ହାଏ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ସମସ୍ତେ? ଆଶା ଯେ ଆପଣମାନେ ମା ମାଣିକେଶ୍ୱରୀଙ୍କ ଦୟାରୁ ବହୁତ ବହୁତ ସାରା ଭଲରେ ଥିବେ ସମସ୍ତେ। ଆମେ ଭଲ୍ ଅଛୁଁ। ଆଉ ଇଟା ନିକେ ମୁଇଁ ତ ବହୁତ ବହୁତ ଖୁସ୍ ଅଛେଁ। ଆଉ ବାବୁକେ ଆଜି ନିକେ ଇଟା ହଷ୍ଟେଲ୍ ଦେଖି ଯାଉଛୁଁ। ତ ବାବୁକେ ଦେଖି ଯାଉଛେଁ ବେଲେ ଖୁସ୍ ତ ଲାଗୁଛେ, ବହୁତଟେ ଖୁସି ଅଛେଁ। ଆରୁ ଇଟା ନିକେ ଆମେ ବାହାରି ସାରଲୁଁ ନା, ବେଲେ ଅଧା ବାଟ ଇଟା ଆସି ସାରଲୁଁ ନା, ବହୁତ ଦୂର ଆସି ସାରଲୁଁ ନା। ଇଟା ଭବାନୀପାଟଣା ଆମେ ପହଞ୍ଚି ଯାଇଛୁଁ। ଆରୁ ଭବାନୀପାଟଣାରେ ନିକେ ଆମେ କିଛି ବି କିଣା କିଣି କିଛି ନି କରୁଁ। ତ ସବୁଥରକ ନିକେ ସୁପର ମାର୍କେଟରେ ବାବୁ ଲାଗି ବିସ୍କିଟ୍, ମିକ୍ସଚର୍ ଯାହା କିଛି ବି କିଣା କିଣି କରବାର୍ ଥିସିନି, ସେନୁ ଏକା ଆମେ ନେସୁଁ। ହେଲେ ନିକେ ଇଥରକର୍ ଲେଟ୍ ହେଇଗଲାନ ବୋଲିକିନା କିଛି ବି ନେଇ କିଣଲୁ, ନର୍ଲାରେ ଏକା ସବୁ ଜିନିଷ୍ ଘିନ୍ମା ବୋଇଲେ ଆଜ୍ଞା। ତ ଆଉ ଏଇଟା ଆମର୍ ଗାଁରୁ ନିକେ ବାହାରିଛୁଁ ଆମେ 9 ପାଖାପାଖି ହେନ୍ତା ହେଇଯାଇଥିଲା ନ, ବହୁତ୍ ଟାଇମ୍ ହେଇଯାଇଥିଲା ନା। ବେଲେ ଆମେ ରାନ୍ଧି କରି ନିକେ ଏଇଟା ବାବୁ ସାଙ୍ଗେ ସେନେ ବସିକରି ଖାଇମୁ ମିଶିକରି ବୋଲିକରି ନିକେ ରନ୍ଧା ରନ୍ଧି କରି କରି ବି ଆନିଛୁଁ। ତ ସେଥିର୍ ଲାଗି ବି ଲେଟ୍ ହେଇଯାଇସି। ଆରୁ ହେନ୍ତା ସୋଚ୍ ଦେଖି ଆସ୍ବ ବେଲକେ ନିକେ ଟାଇମ୍ ନି ହୁଏ, ଆର୍ ରନ୍ଧା ରନ୍ଧି ଯାହା ବି କରବ ବେଲେ ତ ଲେଟ୍ ଏକା ହେସି। ତ ବାବୁ ନିକେ ଆମକେ କହିଛେ ଯେ 12 ବଜା କିନା ପହଞ୍ଚି ସାରିଥିବ ନା ବୋଲିକରି, ହେଲେ ଆମକେ ଭବାନୀପାଟଣାରେ ହେଇଗଲାନ 10:30। ତ ସେଥିର୍ ଲାଗି ନିକେ ବାଟେ ଘାଟେ କିଛି କିନ୍ ଜାଗାରେ ବି ନିକେ ନି ଥିବିନ, ଆରୁ ପଲେଇ ଆସ୍ଲୁ ଆମେ ନର୍ଲାରେ ସପିଂ କର୍ମା ବୋଲିକିନା। ଆଉ ଇଟା ନର୍ଲାରେ ନିକେ ବଜାର ବସିଥି, ତ ଇନେ ବି ନିକେ 5 ମିନିଟ୍ ଏନ୍ତା ରୁକ୍ଲୁ ଆରୁ ପଲେଇ ଆସ୍ଲୁ ନା। ଆର୍ ରାସ୍ତା ସାରା ନିକେ ପୁରା ନେଇ କହନା, ଥଣ୍ଡା ଲାଗୁଥି, ହାୱା ଯେନ୍ତା ବାଜୁଥି ନିକେ ଦେହି ପୁରା ମୁଇଁ ଥୁର୍ ଥୁରି ଯାଉଥେଁ। ଭବାନୀପାଟଣା ପହଞ୍ଚିଲା କି ନିକେ ଟିକେ ଗରମ୍ ଗରମ୍ ଲାଗଲା। ଆର୍ ରାସ୍ତା ସାରା ନିକେ ରାସ୍ତା କାମ୍ ଚାଲିଛେ ବେଲକେ ବହୁତ୍ ନିକେ ଧୂଆଁ ଉଡୁଥି। ତ ସେଟା ଚଷମା ଗୁଟେ ଘିନିଦେଲେ ଆଜ୍ଞା, ପିନ୍ଧ ବୋଇଲେ, ଆଖିରେ ପୁରା ଧୂଆଁ ପଶି ଯାଉଥି ନିକେ, ତ ସେଥିର୍ ଲାଗି ଚଷମା ଘିନିଦେଲେ, ତ ମୁଇଁ ପିନ୍ଧିଦେଲି। ଆରୁ ସେଟା ନିକେ ପହଞ୍ଚି ଗଲୁ ଇଟା ନର୍ଲାକେ। ତ ନର୍ଲାକେ ଇଟା ପହଞ୍ଚି କରି ନିକେ ଆଜି ବଜାର ଅଛେ ବେଲେ ବହୁତଟେ ଭିଡ଼୍, ଆର୍ କେନ୍ ଥରେ ନିକେ ଏନ୍ତା ଭିଡ଼୍ ନି ଥିଅନ୍, ଇଥରକର୍ ଏନ୍ତା ଭିଡ଼୍ ଅଛନ୍ ବଜାରରେ। ତ ବଜାର ରାସ୍ତା ସାରା ନିକେ ପୁରା ଦୁକାନ ବଜାର ସବୁ ସମାନ ହେଇଯାଇଥିଲେ, ବହୁତଟେ ଭିଡ଼୍ ଥିଲେ। ତ ଇଟା ଭିଡ଼ିଓ ନେଇ କରିନା ବେଶୀ କିଛି, ଆଉ ଇଟା କିଣାକିଣି କଲୁ, ଆଉ ବହୁତ ସେ ସାମାନ କିଣଲୁ। ତ 1200-1300 ଟଙ୍କାର ଏନ୍ତା ସାମାନ, ବିସ୍କିଟ୍ ମିକ୍ସଚର୍ ନେଇ ଦେଇଛୁଁ। ମାସ୍କେ ଥରେ ଦେଖି ଯାଇସୁଁ ବେଲକି ନିକେ ଟିକେ ଭଲ୍ କରି ନେଇ ଦେଇଥୁଁ ବଲସୁଁ, ଆଉ ହେନ୍ତା ସାମାନ ନେଇ ଦେଇଥିସୁଁ। ଆଉ ହଷ୍ଟେଲରେ ବି ନିକେ ବହୁତଟେ ସାମାନ ମାନେ ଦେସନ୍, ତାକେ ଭଲ୍ ସୁବିଧାରେ ଅଛେ ସେ। ଯେନ୍ତା କି ଆମର୍ ଘରେ ହେନ୍ତା ଜିନିଷ୍ ପତର୍ ବେଲେ ଖାନା ପିନା କିଛି ବି ହେନ୍ତା ନେଇ ମିଲେ। ତ ଇନେ ବହୁତଟେ ସୁବିଧା, ଯାହା ଖାଏବ, ଯାହା ପିଇବ, ଯେତେ ଖାନା ଖାଏବ ସେତ୍କି ମିଲସି। ଆଉ ଇଟା ନିକେ ବାବୁ କହିଥିଲା ହରଲିକ୍ସଟେ ଆନିଦେବ ବୋଲିକରି, ତ ଇଟା ହରଲିକ୍ସ ଗୁଟେ ଇଟା ବାଛୁଥିନୁ ଆଉ ନେଇଦେନୁ। ହେଲେ ନିକେ ଯେନ୍ଟା କି ହରଲିକ୍ସ ପିଇବା ଲାଗି କପ୍ ଭୁଲିଗଲୁ। ତ ଜଣକେ ନିକେ ପରେ ହଷ୍ଟେଲକେ ଯେତେବେଲେ ପହଞ୍ଚିଲୁ, ସେତ୍କି ବେଲକେ ସୋର୍ କନୁ ଯେ କର୍କ ଗୁଟେ କହିଥିଲା ବାବୁ ଆଉ କପ୍ ଗୁଟେ, ତ ସେ ଦୁଇଟା ଜିନିଷ୍ ଭୁଲିଗଲୁ ବେଲକେ ଆଉ ଜଣେ ଆସ୍ଲେ ଆମର୍ ଲୋକ୍ ଗୁଟେ ସେମାନେ, ତ ସେମାନଙ୍କୁ ନିକେ କଲ୍ କରିଦେନୁ ବେଲେ ସେମାନେ ଆନିଦେଲେ। ଆଉ ଇଟା ଆମେ ପହଞ୍ଚି ସାରିଥିନୁ ନା, ବହୁତ ଟାଇମ୍ ହେଇଯାଇଥିଲା ନ ଇଟା ପହଞ୍ଚି କରି। ଆମର୍ ମା ପୁଅର ନିକେ ଲାଡ଼ ଗେଲ ବି ସରି ଯାଇଥିଲା ନା, ବହୁତ ଟାଇମ୍ ହେଇଯାଇଥିଲା ନା, ତ ଭିଡ଼ିଓ ଆର୍ ନେଇ କରିନା ସେ ବେଲକେ, ଭିଡ଼ିଓ କରବାଟା ବି ଭୁଲିଗଲି। ଆଉ ଇଟା ନିକେ ବସିକରି କଥାବାର୍ତ୍ତା ହଉଥିନୁ। ଆଉ ଇଟା ନିକେ ଗୁଟେ ଆଡ଼ଭର୍ଟାଇଜ୍ ଦଉଥିଲେ, ସେଟା ପେପର୍ ମାନେ ବାଣ୍ଟୁଥିଲେ, ଯେନ୍ଟା କି ଖରା ମାସରେ ଛୁଟି ହେଲେ ସମର୍ କୋର୍ସ କରବାର୍ ଲାଗି। ତ ବାବୁକେ ସେଟା ପଚରୁଥିନୁ, ତ ବାବୁ କରବୁ କେଁ ବଏଲୁ ବେଲକେ ନାଇଁ ବଏଲା, ବଲାଙ୍ଗୀରରେ ସେଟା ସମର୍ କୋର୍ସ ହେବା। ଆରୁ ଖରା ମାସ୍ ଗୁଟେ ନିକେ ସେଟା କେତେ ହଜାର୍ ବୋଲିଥିଲେ ଆଜ୍ଞା, ମୁଇଁ ଭୁଲିଗଲି ନା। ତ ସେଟା ହେନ୍ତା ବୋଲିଥିଲା, ତ ବାବୁ ନାଇଁ ବଏଲା, ମୁଇଁ ସମର୍ କୋର୍ସ ନାଇଁ କରି ଯେ ଟିଉସନ୍ କରବି ନା ଆମର୍ ଗାଁରେ ବଏଲା। ତ ହେନ୍ତା ସେଥିର୍ ଲାଗି ଆମେ ଏବର୍ ଲାଗି ନିକେ ପଛର୍ କଥା ପଛେ ବାବୁ ବଏଲୁ, ଆରୁ ବାବୁକେ ନିକେ ହଁ ଯେନ୍ତା ବି କର୍ମା ସେ ଦିନ୍ ଆସୁ ବଏଲି। ଆର୍ ବାବୁକେ ଇଟା ନିକେ ମୁଇଁ ଭିଡ଼ିଓ କରୁଛେଁ ବୋଲିକରି ନି କହୁଥି, ଫଟୋଟେ ହେମା ରେ ବାବୁ ବଏଲି ବେଲକି ଇଟା ହଉଥିଲା, ଭିଡ଼ିଓ ନାଇଁ କର ବୋଲିଥିଲା। ଆରୁ ଏନ୍ତା ଭିଡ଼୍ ଜାଗାରେ ନିକେ ଭିଡ଼ିଓ କରବାକେ ବି ଲାଜ୍ ଲାଗି ମରସି। ଆର୍ ସମସ୍ତେ ଦେଖ ସେଟା ସମସ୍ତଙ୍କର୍ ଛୁଆମାନଙ୍କର୍ ହେଟା ପ୍ୟାରେଣ୍ଟସ୍ ମାନେ ସମସ୍ତେ ମା ବାପା ମାନେ ଦେଖି ଆସିଛନ୍। ଆର୍ ଇନେ ନିକେ ସମସ୍ତେ ଇଟା ଖାନା ପିନା ସବୁ କିଛି ଧରି କରି ଆସିଛନ୍। ଇନେ ନିଜର୍ ନିଜର୍ ଛୁଆମାନଙ୍କର୍ ସାଙ୍ଗେ ନିକେ ବହୁତ୍ ଟି କଥାବାର୍ତ୍ତା ଖାନା ପିନା ହେସି। ଆରୁ ଇଟା ନିକେ ଆମର୍ ଖାନା ନେଇ ହେଇଥିତା, ଆଗ୍ଲି କଥାବାର୍ତ୍ତା ହେନୁ ଟିକେ, ଆରୁ ସମସ୍ତେ ଆସି ସାରଲେ ନିକେ ଖାନା ପିନା କଲେ ବି ଭଲ୍ ଲାଗ୍ସି। ଆଉ ମୋର୍ ଧନ ସାଙ୍ଗେ ସେଟା ତାର୍ ଦୁଃଖ ସୁଖ ସବୁ ପଚରା ଉଚରା ଚାଲିଥି। ମୋର୍ ଧନ କେନ୍ତା ଅଛୁ ବଏଲି, ଆରୁ ଧନକେ ନିକେ ମୁଇଁ ତ ଶୁଖି ଯାଇଛେ, ତାର୍ ବାପା ହେନ୍ତା ବୋଲିଥିଲେ, ଶୁଖି ଯାଇଛେ ବୋଲିଥିଲେ। ତ ବାବୁକେ ଖାନା ପିନା କେନ୍ତା କରୁଛୁ ଧନ ବଏଲି ବେଲ୍କେ ନିକେ ଭଲ୍ କରି ଖାଉଛେଁ ପିଉଛେଁ ବଏଲା। ଆମକୁ ହେନ୍ତା ଲାଗୁଛେ, ମାସ୍‌କେ ଥରେ ଦେଖୁଛେଁ ବେଲେ ସବୁବେଲେ ଯେନ୍ ଜିନିଷ୍‌କେ ଦେଖୁଥିବ ବେଲେ ନିକା ସେ ଜିନିଷ୍ ହେନ୍ତା କିଛି ଜଣା ନି ପରେ, ଆରୁ ବହୁତ ଦିନ ପରେ ଦେଖିଲେ ନିକା ସେଟା କେନ୍ତା ଲାଗ୍ସି। ତ ମୋର୍ ଧନର୍ ନିକେ ବାଲ୍ ବି ବଢ଼ି ଯାଇଥିଏ, ତ ତାର୍ ବାଲ୍ କାନ୍ ପୁରା ନିକେ ବେଲେ ଏବେ କାଟିଛେ, ସେ ଥରକର୍ ଦେଖି ଆସ୍ନୁ ବେଲ୍‌କେ ନିକେ ବଢ଼ି ଯାଇଥିଲା। ତ ବାଲ୍ ଇନେ କାଟ୍‌ସନ୍, ବାଲ୍ ବି ବାରିକ୍ ବେଶୀ। ତ ବାବୁକେ ନିକେ ସେଲୁନ୍‌କେ ବି ନେଇ ନି ହୁଏ, ବେଲେ ମୋର୍ ଧନର ବର୍ଥଡେଟା ଥିସି ନିକେ, ବର୍ଥଡେ ଦିନ୍ ତ ସଣ୍ଡେ ଏ, ତ ସେଦିନ୍‌କେ ବାଲ୍ ନି କାଟନ୍ ବୋଲସନ୍। ତ ଆମେ ଗେଟ୍ ପାସ୍ ବି ନେଇ କରି ନିକେ ସେଲୁନ୍‌କେ ଯାଇକରି ନେଇ ନି ପାରୁଁ। ବାବୁ ବି ନାଇଁ ବଲସି, ତ ସେଥିର୍ ଲାଗି ବି ଦେଖା କରି ଆସିଛୁଁ ବେଲ୍‌କେ ବି ନିକେ ସଣ୍ଡେରେ ଏକା ଆଏସୁଁ। ତ ସେଥିର୍ ଲାଗି ନିକେ ବାଲ୍ ଆର୍ ବାହାର୍‌କେ ନେଇକରି କାଟି ନାଇଁ ହେବାର୍। ତ ସେଥିର୍ ଲାଗି ନିକେ ହେନେ କାଟି ଦେବୁ ନା ଧନ ବୋଇଲି ବେଲ୍‌କେ କାଟି ଦେଇଥିଲା ସେଟା, ତ ଭଲ୍ କରି କାଟି ନାଇଁ ଦେଲା ବୋଲିକି ନିକେ ସେଟା ଏକ ଫିସ୍ ଫିସ୍ କରୁଥିଲା। ଆରୁ ଇନର୍ ବାଲ୍ କଟା ମାନକେ ଟିକେ ପସନ୍ଦ ନାଇଁ କରେ। ଆରୁ ଇଟା ନିକେ ଆମର୍ ଖାନା ପିନା ବି ସରି ଯାଇଥିଲାନ, ଆରୁ ଭିଡ଼ିଓ ତ କିଛି ବି ନାଇଁ କରି। ତ ଯେତେବେଲେ ଖାନା ପିନା କରିଥିଲୁ ନିକେ ଆଜ୍ଞା ଟିକେ ଭିଡ଼ିଓ କରିଦେଇଥିଲେ ହେଇଥିତା, ହେଲେ ନିକେ ହେନ୍ତା କରସନ୍ ସେମାନେ, ଭିଡ଼ିଓ କେବେ ବି ନାଇଁ କରିଦିଅନ୍। ତ ନିଜର୍‌ଟା ନିଜେ ନିକେ ଭିଡ଼ିଓ କରବା ବେଲେ ଭଲ୍ ନାଇଁ ଲାଗେ। ଆର୍ ଇନେ ବି ବହୁତ୍‌ଟେ ଜଣ ଲୋକ୍ ଅଛନ୍, ତ ଇନେ ଭିଡ଼ିଓ କରବାକେ ବି ନିକେ ମୋକେ ଲାଜ୍ ଲାଗି ମରସି। ତ ଆପଣମାନଙ୍କୁ କହିଥିଲି ମୁଇଁ ଭିଡ଼ିଓ କରବି ଆରୁ ସେୟାର କରବି ବୋଲିକରି, ତ ସେଥିର୍ ଲାଗି ନିକେ ଭିଡ଼ିଓ ଟିକେ କରିଥିଲି ବେଲେ ଏଇଟା ସେୟାର କରିଦଉଛେଁ। ତ ଭିଡ଼ିଓ ନିକେ ଟିକେ ଟିକେ କରିଥିଲି ବେଲକେ ଭିଡ଼ିଓ ଦେବି ନି ଦେବି ବୋଲିକରି ନିକେ ଏତ୍କି ଦିନ ହେଇଗଲା, ନି ହେଲେ ଭିଡ଼ିଓ ନିକେ ଦେଇ ସାରିଥିତିନ। ଆଉ ଦେଖୁନ୍, ଇଟା ଟିକେ ଟିକେ ଏନ୍ତା ଭିଡ଼ିଓ ମାନେ କରିଦେଇଥିଲି। ଇଟା ମୋର୍ ଧନ ନିକେ ଇଟା ସାମାନ ନେଇ ଦେଇଥିଲା, ଯେନ୍ ବିସ୍କିଟ୍ ମିକ୍ସଚର୍ ମାନେ ଆନି ଦେଇଥିନୁ। ତ ଇଟା ଖାନା ପିନା ଆମର୍ ସରି ଯାଇଥିଲାନ, ଟାଇମ୍ ହେଇଥିଲା 3 ବାଜିଥିଲାନ ଇଟା। ଆରୁ ଇଟା ଆମେ ଘରକେ ବାହାରି ମୁନା ବଏଲୁ ବେଲକେ ନିକେ। ତ ଇଟା ମୋର୍ ଧନ ସାମାନ ପତ୍ର ମାନେ ରଖି ନେଇ ଦେଇଥିଲା। ମୋକେ ଇନେ ଆସ୍ଲେ ନିକେ ଏତ୍କି ଗୁଟେ ଦୁଃଖ ଲାଗ୍ସି ଯେ ନିକେ ଇନେ ସବୁଟା ଭଲ୍ ନା। ତ ଯେତେବେଲେ ହଷ୍ଟେଲ୍‌କେ ନିକେ ମୋର୍ ଧନ ଲୋକର୍ ସାମାନ ପତର୍ ଯେତେ ବି ଜିନିଷ୍ ପତର୍ ଆନି ଦେଇଥିସୁଁ ନିକେ, ସେ ଜିନିଷ୍‌କେ ନିକେ ନେଇକରି ହଷ୍ଟେଲ୍ ତକ୍ ନେଇ ମା ବାପା ମାନଙ୍କୁ ଛାଡ଼ି ନେବାର୍ ଲାଗି ନେଇ ଛାଡ଼ନ୍, ସେଟା ଗୁଟେ ଖୁବ୍ ଦୁଃଖ୍ ଲାଗ୍ସି ଆମକୁ। ତ ଯେତେ ବି ଓଜନ୍ ଜିନିଷ୍ ମାନେ ବି ଥିବା ନିକେ, ଛୋଟ୍ ଛୋଟ୍ ଛୁଆମାନେ ଯେନ୍ ଠେଲି ପେଲି କରି ନଉଥିସନ୍, ତ ସେଟା ନିକେ ନିଜର୍ ସାମ୍ନାରେ ନଉଥିସନ୍ ବେଲକେ ନିଜେ ମା ବାପା କେତେ ଦୁଃଖ୍ ଲାଗ୍ସି, ସେଟା ଆମେ ଏକା ଜାନିଛୁଁ। ମୋକେ ବହୁତ୍ ଟେ ଖରାପ୍ ଲାଗ୍ସି ସେଟା। ତ ହେଟା ଗୁଟେ ଭଲ୍ କରିଦେତେ, ନିଜର୍ ଛୁଆକେ ନିକେ ହଷ୍ଟେଲ୍ ତକ୍ ବି ନେଇ ଛାଡ଼ିକରି ଆସ୍ବାର୍ ତକ୍ ହେତା ବେଲେ ଭଲ୍ ଲାଗତା। ତ ଆପଣମାନେ ମୋର୍ ଧନକେ ବହୁତ ସାରା ଭଲ୍ ପାଇବା ଦିଅନ୍, ଆଶୀର୍ବାଦ କରୁନ୍। ବହୁତ ବହୁତ ଭଲ୍ ପାଠ୍ ପଢ଼ୁ, ଭଲ୍ ମଣିଷ ହଉ। ତ ଏତ୍କି ଆଶୀର୍ବାଦ କରୁନ୍ ଆପଣମାନେ। ତ ମୁଇଁ ଭିଡ଼ିଓକେ ଏତ୍କିନେ ଏଣ୍ଡ, ଦେଖାମା ଗୁଟେ ନେକ୍ସଟ ଭିଡ଼ିଓ।